କୁଡ଼ା କେଚା କେତେ କେତେ କଲେନ ଯେ 3-4 ଦିନ ତ ହେଲାନ। ଆଉ ଦେଖି ଦୁଖା କରି ଆମେ ପିଛାଲୁ ଖମାରେ କି ବି କେନ୍ତା କେନ୍ତା। ପିଛାଲୁ, ଉଠଲନ କି ନୁହେଁ ବୋ? ଏ ପିଛାଲୁ, ଚାଟ୍ ନୁହେଁ ଅଡ଼ଉ କାଁ ବୋ? ବାପରେ, ଗ୍ରିଲ୍ ଗେଟ୍ ଲଗାଲା ହିରୋ। ଏ ପିଛାଲୁ, ଇଟା କବାଡ଼ ବୋଲି ଲଗେଇଛୁ କାଁ ବୋ? ଏ ପେଲେଇ ନାଇଁ ହେବାର୍ ବୋ, ଗ୍ରିଲ୍ ଗେଟ୍ ବାଗିରଟା ଇଟା। ଧନ୍ ବୋ, ଏତେ କମଉଛୁ ଆଉ ମାସକ ମାସ ତୋର୍ କେବେ ଭୁକି ପରେ ବାକି ନି ରହେବାର୍ ଆଉ। ଧମା! କାଁ ବୋଲୁଛ ସାହୁକାର? ସକାଲୁ ସକାଲୁ ଆଜ୍ ପଲେଇ ଆଇଲନ ଯେ? ହେ ବାଇଗନ୍ ବାରି ଟିକେ ଟିକେ ଦେଖି ଯିମା ବୋଲୁଛେଁ। କେତେ କେତେ କୁଡ଼ା କେଚା କଲେନ ଯେ। ମୁଇଁ ତ ସାହୁକାରକେ, ବାମଦେବକେ, ହରିକେ, ବାସୁଦେବକେ, ସବକୁ ତିନ୍ ଲୋକକେ ତ ବଟେଇ ଦେଇଛେଁ, ମୋର୍ ଛୁଆଟା ନାଇଁ ପାରଲା। ହେଥିର୍ ଲାଗି ମୁଇଁ ଲେଟ୍‌ରେ ନୁହେଁ ଯାଏଁ। ହେଲେ ଯାଅ ତ ନା ସାହୁକାର, ଦେଖି ଆମା, ମୁଇଁ ତ ବର୍ଗି ଦେଇଛେଁ। ଯାଉଁ, ଯାଉଁ, ଯିମା, ଯାଉଁ। ଚାଲ ତ ନା। ହେ ବୋ, ବାଇଗନ୍ ବାରି ଗୁଟେ ଲୋକ୍ ନାଇଁ ଯେ, କେନ୍ ଗଲେ ଇଟା? ନାଇଁ ଦେଖିବାକୁ ଯେ। ନାଇଁ ସାହୁକାର, ଏଛେନ୍ ଖାଇ ନାଇଁ ଯାଇଥିବେ କାଁ, 12 ବଜଲାନ ପରେ। ଖାଇ ନାଇଁ ଯେ ପାଏନ୍ ପୁନା ଧରିକିରି ଆସି ଇନ ହେଲେ ଖାଇତେ ବେଲେ ନାଇଁ ହେତା? ହେ ବୋ, ଇଟା କେତେ କାମ୍ କରିଛନ୍ ଯେ ଏଛେନୁ ଖାଇ ପଲାଲେନ? ଇଟା କାଁ? ଏତେ ଗୁହୁଡ଼ା ଗୁହୁଡ଼ା ଲୋକ୍ ଥାଇକିରି ଇଟା କାଁ କେତେ କାମ୍ କରିଛନ୍? ଏ ସାହୁକାର, ଇଟା ନାଇଁ କରବେ କାଁ? ପେଟ୍ ଆଉ ତାକୁ ଭୋକ୍ ଲାଗଲା, ଖାଇ ଯାଉଛନ୍, ଏଛେନ୍ ଫେର୍ କାମ୍ କରବେ ସାହୁକାର? ତମେ କାଁ ଏନ୍ତା ହେସ? କେନ୍ ଗଲେ, ଜଲଦି ଯା। ଯା, ଡାକି ଆନବୁ ହେଲେ ଯା। ହଁ ସାହୁକାର, ଯାଉଛେଁ, ଯେନ୍ ଖାଇ ସାରିଥିବେ ନା, ଡାକି ଆନମି, ଯାଉଛେଁ। ହଁ, ଯା, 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 ଯା। ମୁଇଁ ଯାଉଛେଁ, ଡାକି ଆନମି। ଡେରି ନାଇଁ କର, ଡେରି ନାଇଁ କର। ହଁ। ଯା। ଯାଉଛେଁ ସାହୁକାର, ଡାକି ଆନମି ହେ ତାକୁ, ଏମାନେ ବେଲେ ବେଲେ ଖାଉଛନ୍ ଯେ ଆମର୍ କାମ୍ ପୁରା ରହିଗଲାନ। ହେ ବୋ, ଏ ପିଲାମାନେ, ତମେ କେତେବେଲ୍ ତକ୍ ଖାଏବ ବୋ? ଖାଇ ସାରଲୁ ରେ ବୋ, ସିଗାରେଟ୍ ଟେ ପିଉଛେଁ। ହଏ ବୋ, ଏ କେତେବେଲ୍ ତକ୍ ଖାଏବ ବୋ? ଖାଇ ନୁହେଁ ସାର। ଏ ତୁଇ ସିଗାରେଟ୍ ପିଉଛୁ ନା ବୋ? ଆମର୍ ସାହୁକାର ବିଡ଼ି ପିଉଛନ୍। ଆଉ ତୁଇ ସିଗାରେଟ୍ ପିଉଛୁ, ଯଉଁ ଯଉଁ କାମ୍ କର୍ମା ଚାଲ। ଖାଏବ ନା, ସିଗାରେଟ୍ ଟେ ପିଇସି। ସିଗାରେଟ୍ ଖାଇ ସାରଲା ପରେ ସିଗାରେଟ୍ ନାଇଁ ପିଇଲେ ମୁଇଁ ହେଲେ କେନ୍ତା ହେଲେ ଯିମି ବୋ, ମତେ ଟିକେ ଭଲ୍ ନାଇଁ ଲାଗେ କିନି। ଚାଲ, ଚାଲ, ଚାଲ। ସବେ ଚାଲ ବେ, ଯୋଉ। ଥମ, ଥମ, ଚାଲ, ଚାଲ। ଏଇଟା ମତେ ପୁରା ବଡ଼େ କୁଏଡ଼ ଗୁଟେ ଦେଇଛ। ହେ, ମୁଟା ଲୋକ ଥା ବୋଲିକରି ଏଇଟା ଗୋଖା କୁଏଡ଼ ଟେ ନେଇ ଦେଇଛ। ଯୋ, ଚାଲ, ଯୋ। ଆବେ ଚାଲ, ଏ, ଯୋ, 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 କାମ୍ କର୍ମା, ଯୋ। ଯୋ, ଯୋ। ଏ ମାଲିକ, ଆଦେ ଖାଇ ବଇଥିଲେ, ଏଛେନ୍ ଆଉଛେଁ, ତାକୁ ଡାକିକିରି ଆନୁଛେଁ, କାମ୍ କରବେ। ଚାଲ, ଚାଲ। ଚାଲ, ଚାଲ, ଲାଗ, ତମର କାମ୍ ଥି ଲାଗିଯାଅ। ଯାଉଛୁ, ଯାଉଛୁ। ଏ ମାଲିକ, କେତେ ତମେ ଠିଆ ହେବ? ଟିକେ ବସି ତମେ ଏତେ କାମ୍ କରୁଛନ୍। ହଁ, ବସୁଁ, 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 ବସୁଁ। ବସୁଁ ଟିକେ, ଟିକେ। କେନ୍ତା କାମ୍ କରୁଛନ୍ ଯେ ଟିକେ ଦେଖି ଦଉଁ। ଦେଖିଦେମା। କାମ୍ ଆଡ଼େ ଦେଖ। ଏହା କାମ୍ କରୁଛେ ବୋ, ସେ ଲୋକ୍ କେ ଜାନିକିରି କିନି ତାର୍ କୁଏଡ଼ ବି ଠିକ୍ ଅଛେ। ହଉଛେ କିନି ସାହୁକାର? ତୋରଟା ବଢ଼ିଆ କାମ୍ ହଉଛେ ବୋ। 150 ଯେନ୍ ଦଉଥିଲି, ଆର ହପ୍ତାନୁ ତୋରଟା 300 ଲେଖା କରବି। ହଁ ସାହୁକାର, 150 ଜାଗା ଥି ଯଦି ମାଲିକ ଯଦି 300-300 ଦେବେ, ବେଲେ ମୋର୍ ଛୁଆ କୁଟୁମ୍ ବଢ଼ିଆ କରି ଚଲବେ। ଦେଖୁନ୍ ଆଜ୍ଞା, କେତେ ଛୁଆ ପିଲା ଅଛନ୍ ଯେ। ଟିକେ ପିଇମା, କୁମାରୀ କହିଲେ ହେବା, ଠିକ୍ ଅଛି। ମତେ ବି ଅଥା ଲାଗି ଯାଉଛେ ହୋ। ହଁ। ଯୋ କହେବ ଯା ତମେ, ମୁଇଁ ତମର ଭାଗଟା ଦେଖୁଛି। ମୋର୍ ଇ ଏରିଆଟା କୁଇ ଦେବ, ନାହେଲେ ସେ କୁମାରୀ ଗାଲି କରବା ମତେ। ହେଁ? ସେ ସାହୁକାର ବି ଆଜ୍ ଯାଇଥିଲା ପୁରୀ। ହେଇଥିଲା, ମହା ମୁସ୍କିଲ କଥା ହେ। ଆଜ୍ଞା, ଓ ଖୁମାରୀ ଆଜ୍ଞା। ହଁ, କାଣା କହୁଛ? ଉଷୁନା ଟିକେ ପିଇମା ହୋ, ମାଲିକ ତ ପଲାଲେ ନୁ। ଉଷୁନା ଟିକେ ପିଇମା ହେଲେ ଭଲ୍। ହଁ, ପିଇବ ତ। ଏ ଭାଇ, କାମ ଟିକେ ଭଲ୍ କରି କର। କୁସନା ବି ପିଆମି ତମକୁ। ଆଉ ବି କାଣା, ତମକୁ ତ ପଇସା ବି ଦଉଛେଁ, କୁସନା ବି ପିଆମି ହୋ। କାଁ ଚିନ୍ତା କରୁଛ? ମୋର୍ କଥା ଟିକେ ଶୁନବ କି ନି? ଏଛେନ୍ ତୁଇ ଭାତ ଖାଇ ବେଲେ ହଁ ଯେ, ଚାଲ ହୋ, ଟିକେ ପିଇବ ନାଇଁ ବୋଇଲି କାଁ? ଯେ ଇନ କାହାର ଘରନ ଭଲ୍ ଲାଗ୍ସି କୁସନା ଯେ, ହେଟା କହବ ବେଲେ। ହଏ ବୋ, ହଁ। ତମେ କାହାର ଘରେ କୁସନା ପିଇମି ବୋଲୁଛ? ମୁଇଁ କହୁଛେଁ ଯେ, ସିଆଡ଼େ ଯାଇଥିନୁ ଯେ କିନି ମହା ଚଟର ଚଟର ଲାଗୁଥିଲା ଯେ, ଆମ୍ବିଲ୍ ଆମ୍ବିଲ୍ ଲାଗୁଥିଲା। ହଁ, ବେଲେ ଶୁନ୍ ତ। ହଏ ବୋ, ତମେ କାହାର ଘରେ ପିଇମି ବୋଲୁଛ ଯେ? ମୁଇଁ କହୁଥିଲି ଯେ କିନି, ସେ ଉପର ପଡ଼ାକେ ସକାଲେ ଯାଇଥିଲି। ବେଲେ କୁସନାଟା ଟିକେ ଆମ୍ବିଲ୍ ଲାଗଲା। ଯା ବୋଲି କହେସନ୍, ତାର୍ ଘରେ ଟିକେ କୁସନା ମିଲସି ବୋଲି କହେସନ୍। ହଏ ବୋ, ଶୁନ୍ ତ, ତୁଇ କୁସନା ପିଇବୁ। ମୁଇଁ ସଦାକେ ଦଦା ବୋଲସି, ସଦା ଦଦା ଘରେ ଭଲ୍ କୁସନା ମିଲସି। ପିଇବ ବେଲେ ଯାଉଁ, ଚାଲ, କେତେ ଟଙ୍କା ପିଇବ ଭାଇ, ପିଇବ? ମାଲିକ୍ କିଛି ନାଇଁ କହେବୁ ତୁଇ। ନାଇଁ, ମାଲିକ୍ ନାଇଁ ଜାନେ ରେ ଭାଇ, ତମେ ତ କାମ୍ କଲେ। କରିଦେମୁ ଆମେ ଇ କାମଟା। ହେ, ଚାଲ ପିଇବ। ହଁ, ବେଲେ ଆ ଦେ, ସେ ନନ୍ଦକେ 10 ଟଙ୍କା, ଆଉ ଗୋବିନ୍ଦକେ ଦେବୁ 10 ଟଙ୍କା। ହଁ, 20 ଟଙ୍କା। ଆଉ ଯେନ୍ ଇଟା ମାନେ ଚଟନି ମେକରା ଅଛନ୍, ନେଇ ପିଅନ୍ ଚଟନି, 10 ଟଙ୍କା ଦିଏ। ଠିକ୍ କହେଲୁ, ମୁଇଁ ନାଇଁ କହୁଁ। ହଁ। ବୋ ଦଦା, ମାଲିକ୍ ଥିଲା ବେଲେ ମୁଇଁ ତୋତେ କିଛି ନାଇଁ କହୁଥିଲି। ଦେଖ, ଛୁଆ ପିଲା ପାଞ୍ଚ ସାତଟା ଅଛନ୍ ବୋ, ବୁଝଲୁ କି ନି? ଆମରଟା ଯୁଡ଼ି ହାଜିରି ଲେଖବୁ ବୋ, ନନ୍ଦରଟା ଗୋବିନ୍ଦରଟା। ହଏ ରେ ଭାଇ। ମୁଇଁ ବି ଜାନୁଛେଁ ତମର କଥା, ତମର ଦୁଇଟା ବି ଅଛନ୍। ହେଲେ ଇ ଟଙ୍କା 150 ତମକୁ ନାଇଁ ଦେଇ ପାରବା। ହେଲେ ତୁଇ ଆଉ ଟିକେ ଯଦି କାମ୍ କରବୁ, ବେଲେ ମୁଇଁ କହେମି ମୋର୍ ସାହୁ ଏ ମାଲିକ୍ କେ, ଆଉ ତମକୁ ଆଉ ରେଟ୍ ବି ବଢ଼ାମି। ଭାଇ, ବଢ଼ାବୁ ନାଇଁ। 300-300 କରି କରି କରାତୁ ବେଲେ କି ଚାଉଲ୍ କେଜି କେତେ ହେଲାନ ଜାନିଛୁ କି ନି? ଆର୍ ତେଲ୍ ପରେ ବୋ ବାବୁ, ସୋରଷୋ ତେଲ୍ 220 ଟଙ୍କା କେଜି। ହଏ ରେ ଭାଇ, ତୋର୍ କଥା ମୁଇଁ ବୁଝୁଛେଁ। ହଁ। ଶୁନ୍ ତ, ମୁଇଁ ବି ତ ମାଲିକ୍ ଘରେ କାମ୍ କରୁଛେଁ। ହଁ। ମୁଇଁ କହେମି ମାଲିକ୍ କେ, ହଁ। ନାଇଁ ମାଲିକ୍ ଏନ୍ତା କହୁଥିଲେ ବୋଲିକିରି ସାହୁକାର୍ କେ କହେମି କହ ତ। ହଁ। କହିକିରି ତମକୁ ମାନକୁ କହେମି। ହଁ। ହେଲେ ରେ ଭାଇ, ଆ ଦେଖ ତ, ଯୋ, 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 ନନ୍ଦ, ଚଲ, ଯୋ, ଏତ୍କି କଥା ଲାଗୁଁ, ଯୋ, ଯୋ। ଯୋ, ଯୋ, ଆଜ୍ଞା, ନନ୍ଦ, ଯୋ। ଏ ପିଲା, ସେ ନନ୍ଦ ଆର୍ ଗୋବିନ୍ଦ ଆଇଲେ କି ସବୁ ପିଲାମାନକୁ ଡାକି ଆନ୍। ଏ ପିଲାମାନେ, ଆସ, ଆସ, ମୁଇଁ ବନେଇ ବୋଲୁଛେଁ, ଆସ। ଆଜ୍ ମୋର୍ ବୋହୁ ଘରକୁ ବନେଇ ବୋଲୁଛେଁ, କୁସନା ଟିକେ ପିଇବ, ହେଇଯିବ। ଏ ବୋହୁ, ଆମର୍ ତିନିଟା ପିଲା ଆଉଛନ୍, କୁସନା ଟିକେ ଆମକୁ ବନେଇକି ଦିଅ। ବେଙ୍ଗନ୍ ବାରିଟା କେନ୍ତା କେନ୍ତା ବେଙ୍ଗନ୍ ଜଗିଛେ, ମହା ନା, କି ଦେଖି ତ, ମହା। ଏ ବାବୁ, ବା, ଛାତିଟା ପୁରା ଚୁଟି ଦେଲା ଲେଖେ ଲାଗୁଛେ। ଦେଖ ତ, ସାହୁ, କେନ୍ତା ଲାଗୁଛେ ଯେ? ପିଇ ଟିକେ ଦେଖ ତ, ଦେଖ ତ, ଦେଖ, ପିଇ ଦେଖ ଟିକେ। ପିଇ ଦେଖ ଟିକେ ତ। ହଁ, ପିଇ ଦେଖ। ଏ, ମୋର୍ ଖୁମାରୀ ଦାଦାକେ ପଛେ ପିଆମା ରେ। ଏ, ଖୁମାରୀ ଦା, ପିଇ ଦେଖ ତ ଟିକେ। ମୁଇଁ ଟିକେ ପିଇ ଦେଖ। ହଟକିଲା ଲେଖା ଲାଗୁଛେ ନାଇଁ? ଏ, ଇ ପିଲା ମାନେ କେନ୍ତା କେନ୍ତା କହୁଛନ୍ ଯେ ମୁଇଁ ଟିକେ ପିଇ ଦେଖି ତ। କହେମି ପିଲାମାନେ। ଇ, ବଢ଼ିଆ ଲାଗୁଛେ ବୋ। ତମେ କାମ୍ କରୁଥିଲ ଯେ ତମର ଟଏଁଟ ମାନେ। ଠିକ୍ କହୁଛୁ ଖୁମାରୀ ଦାଦା। Oh no! ଆଇନ୍ ଦେଲେ ତ। କାହାକେ? ଖେଜରିଆକେ କହୁଛି। ଦେଖ, ଆଜ୍ ଯେ ଆଏଲା ନା କେନ୍? ଶଶୁର, ଏତ୍କି ବେଲ୍ ଯେ ବାଟବାର ମହା ମୁସ୍କିଲ୍ ହୋ। ଇ କେନ୍ତା କରମି, ବାଟି ବୁଟା କରି ଆନଲେ ଲେଟ୍ ନାଇଁ ହେବା କେଁ ଶଶୁର? ହଁ, ଦିଅ ତ, ଦିଅ, ଦିଅ, ମୋର୍ ଛାତି ନୁ ଦରକି ଯାଇଥିଲା ନା ପୁରେ ହୋ। ହଁ, ଦିଅ, ଟିକେ ଟିକେ ଦିଅ। ଦିଅ, ସେ ନନ୍ଦକେ ବି ଟିକେ ଦିଅ। ଆମର୍ ନନ୍ଦକେ। ଆମର୍ ନନ୍ଦ ଗୋବିନ୍ଦ। ସାହୁକାର, ସାହୁକାର, କେନ୍ ଗଲ? କାଣା ବୋଲଛୁ ବୋ? ଆଜି କାମ ବୁତା ନାଇଁ ଆସି। କାମ କରି ନାଇଁ ଆସି। ହଁ, ହସ୍ପିଟାଲ ଯାଇଥିଲି, କେନ୍ ମତେ ଭଲ୍ ନାଇଁ ଲାଗୁଥିଲା ତ, ହେଥିର୍ ଲାଗି। ଏଛେନ୍ ଭଲ୍ ଲାଗୁଛେ ତ? ହଁ, ଏଛେନ୍ ଭଲ୍ ଲାଗଲା। ସେ ପାୱାର ଟିଲରଟା ନେଇକରି ଯା, ଆଉ ସେନ୍ ଅଧା ଏକର ସେ ବେଡ଼ା ମାନେ ଅଛେ, ସେଟା ଜୁତି ଦେବୁ ଆଉ ପଲେଇ ଆସିବୁ। ହଁ। ଦିଅ, ସେନ ପାନା। ହଁ, ଅଛି, ହେନ ନେଇଯା। ହଁ, ହଁ। 12 ନମ୍ବର ପାନା ଲାଗ୍ବା ସେ। ସବୁ, ସବୁ ଅଛି। ହଁ, ଅଧା ଏକର ଅଛି ତ? ଅଧା ଏକର ଅଛି। ହଁ, ଠିକ୍ ଅଛି, ସେନ। ହାଜରାଟା ପଡୁଥନ୍, 200 ହେଲେ ବି କାଫି। ଏ ବୁଆ, ବୁଆ, ଦେଖ ତ, ଦେଖ ତ ଇଟା। ଦେଖ ତ, ଦେଖ ତ, ଇଟା କେନ୍ତା ଖାପିଛନ୍ ଯେ। କେତେବେଲେ ଗୁମକି କରି ମରିଯିବା ଏ ଗାଡ଼ିଟା। ମୁଇଁ ନାଇଁ ଥିଲେ କେତେ ଗୁଲଗୁଲା ପୁରା ଗାଡ଼ି ହେବା। ମା କି ଇ ରସି ଦେଖୁଛୁ କି ନି? ଗାଏ ଗୋରୁ ବାନ୍ଧାନ ତାର ବାନ୍ଧି ଦେଇଛନ୍ ଏଟାକେ। ମା କି କଥା କେନ୍ତା, ଇ ରସି ଦେଖୁଛୁ, ଇ କେନ୍ ଲାଗିଛି ରେ? ବ୍ରେକ୍ କି କ୍ଲଚ୍ ହେ କିଛି। ଇଟାକେ ପାଏନ୍ ପୁନି ପିଉଥିଲେ ଏନ୍ତା ଲାଗୁଛେ, ସଟକି ଯାଇଛେ ଇଟା ବୁତଲ। ଆଉ ଆଘ ଦି ବି ଚେକିଂ କରସି। କୁକୁରା ବି ବାନ୍ଧି ଦେଇଛନ୍ ସୋ। କୋ, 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 ମହାନ ମସ୍କୁଲ ରେ। କିଛି କଥା ନାଇଁ, କୁକୁରା ବିଛୁଥିଲା ସାଙ୍ଗେ ଜଲ୍ଦି ଜଲ୍ଦି କରି ପଲେଇ ମାନେ। ଯାସି, ଦେଖ ତ, ଦେଖ ତ, ଇଟା କେ ନାଇଁ ରଖ୍ସି। ଆରେ ମୋର୍ ହେଲ୍ପର ଦେଖୁଛନ୍ ନି, ଡ୍ରାଇଭର ଉପରେ ବସି ପରେ କେତେ ପାୱାର ଅଛି ଭାବି ଦେଖ।